ଇଟା କେନର୍ ମନ୍ଦିର ଏ ଗା? ଯଦି ତୁମେ ଝାରସୁଗୁଡ଼ାର ବେଲେ ତ ଇ ଗେଟ୍ ଦେଖିକିରି ଜାନି ପକେଇଥିବ ନ। ଜୁହାର ଝାରସୁଗୁଡ଼ା, ଜୟ ମା ରାମଚଣ୍ଡୀ। ଆଉ ଯେନ୍ତା କି ଆପଣମାନେ ସମସ୍ତେ ଜାଣିଛନ୍, ଆମର୍ ନବରାତ୍ର ଷ୍ଟାର୍ଟ ହେଇଯାଇଛେ ଦୁର୍ଗା ପୂଜାର। ଆଉ ମୁଇଁ ଚାହୁଁଛେ କି ଆମର୍ ନବରାତ୍ରିର ପହେଲା ଦିନଟା ଆମର୍ ମା ରାମଚଣ୍ଡୀରୁ ଆମେ ଷ୍ଟାର୍ଟ କର୍ମା। ତ ଚାଲୁନ୍ ଦେଖମା। ଆଉ ମୁଇଁ ଯେନ୍ତା ଏଣ୍ଟର କଲି କି ଇନେ ମା ରାମଚଣ୍ଡୀ ଯେନ୍ ଲେଖା ହେସି, ସେନେ ଦୀର୍ଘ ଇ ମାତ୍ରାଟା ପଡି ଯାଇଛେ, ତ ଧ୍ୟାନ ଦେବ ଇଟା। ଆଉ ଦଶହରା ମାସେ ବହୁତ ଲୋକ ଆଇବେ, ଇଟା ଦେଖଲେ ଭଲ୍ ନି ଲାଗେ, ତ ଆପଣମାନେ ଜଲ୍ଦି ଟିକେ କରିଦେବେ। ତାରପରେ ମୁଇଁ ମାର ଲାଗି ପୂଜା ମାନେ ସାମାନ ନେଇକିରି ବାହାରି ପଡଲି। ଆଉ ଯେନ୍ତା ସମସ୍ତେ ଜାନିଛନ୍ ତ ଇନେ କେନ୍ତା ମାକଡ଼ ମାନେ ଥିସନ୍, ତ ଡର ଡର ବି ଟିକେ ଲାଗୁଥିଲା। ଆଉ ଯେନ୍ତା ମୁଇଁ ପହଞ୍ଚିଛେ କି କିଏ ଦେଖା ହେଲା ଦେଖ, ଆମର ବ୍ରଜରାଜନଗରର ଫେମସ କ୍ରିଏଟର ବାବୁ, ଆମର ହ୍ୟାଣ୍ଡସମ୍ ହିରୋ ରୋହନ ଭାଇ। ଆଉ ମା ଚଣ୍ଡୀ ସବୁବେଲେ ତାକେ ଆଶୀର୍ବାଦ କରୁନ୍ ଆଉ ଆଗକେ ବଢ଼ବାର୍ ଲାଗି ଏନ୍ତା ସପୋର୍ଟ କରୁଥାଉନ୍। ଆଉ ଯେନ୍ତା ଗୁଟେ କମ୍ୟୁନିଟିର ଲୋକ୍ ଭେଟ୍ ହେଲେ କେନ୍ତା ଖୁସି ହେସନ୍ ଦେଖିପାରୁଛ ତ। ତାରପରେ ମୁଇଁ ମାଙ୍କର ଦର୍ଶନ କରବାର୍ ଲାଗି ଭିତରକେ ପଲେଇ ଗଲି। ଆଉ ମୁଇଁ ଚାହୁଁଛେ ସମସ୍ତେ ଘରେ ବସିକିରି ମା ରାମଚଣ୍ଡୀଙ୍କର ଦର୍ଶନ କରି ପକଉନ୍, ସେଥିଲାଗି ଆମେ ଭିଡିଓ ବନଉଛୁଁ ଆଉ ମେହନତ କରୁଛୁଁ। ଆମକୁ ମାନକୁ ବି ଆପଣମାନେ ଟିକେ ସପୋର୍ଟ କରୁନ୍ ଆଉ କମେଣ୍ଟରେ ଯେନ୍ତା ହେଲେ ଲେଖିଦେବେ, ଜୟ ମା ରାମଚଣ୍ଡୀ।